ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ, କମେଣ୍ଟରେ ବତାବେ। ଆମେ ବଢ଼ିଆ ଅଛୁଁ। ତ ଦେଖୁନ୍, ମୁଇଁ ଯାଇଥିଲି ଏଇଟା ମୋର୍ ହେୟାର୍ କଲର୍ କରି। ତ ପହିଲା ଏଇଟା ସାମ୍ପୁ କରିଥିଲି ଆଉ ତାପରେ ଏଇଟା ଡ୍ରାଏ କରୁଛନ୍। ତ ଦେଖୁନ୍, ଇନ ମୋର୍ ବାଲ୍ ପୁରା କେତେ ଜ୍ୟାଦା ଏଇଟା ପାଚିଗଲାନ। ହେନ୍ତା ବି ତ ବହୁତ ଜ୍ୟାଦା ପାଚିଗଲାନ। ତ ପାଚିଲା ବାଲ୍ ମାନେ ସବୁ ହ୍ୱାଇଟ୍ ହେଇଛେ ଏଇଟା। ତ ସେଥିର୍ ଲାଗି ଏଇଟା କଲର୍ କର୍ମା ଟିକେ। ତ ମୁଇଁ ପହଞ୍ଚିଗଲି ପାର୍ଲରରେ ଆଉ ପହିଲା ଏଇଟା ସାମ୍ପୁ କରିଦେଲି ଆଉ ତାପରେ ଏଇଟା ହେୟାର୍ ଡ୍ରାଏ କଲି ଆଉ ତାପରେ ଏତେ ଇନ ଏଇଟା କଲର୍ ଲଗାବାରଟା ଷ୍ଟାର୍ଟ କରିଦେଲିନ। ତ ଦେଖୁନ୍, ମୋର୍ ମୁଡ଼କେ ଚିତୁରୁ ବିତୁରୁ କରି କୁରା ପାଗଲ ଭୂତ ଏନ୍ତା ହେଇଗଲା ଦେଖୁନ୍। ତ ଇନ ଏଇଟା ଦୁଇ ଜଣ ଲାଗିଥନ୍ ଆଉ ଏଇଟା କରିଦେଲେ। ଏଇଟା ଦେଖୁନ୍, ଓନର୍ ଯେନ୍ ଅଛନ୍ ସେଟା ଆସିଥିଲେ ଆଉ ମୁଇଁ ଏଇଟା କରୁଛେଁ ପରଫେକ୍ଟ ବ୍ୟୁଟି ପାର୍ଲରରେ। ତ ସେନ ଏଇଟା ଯାଇଥିଲି କଲର୍ କରବାର୍ ଲାଗି। ତ ଭିଡ଼ିଓ ଗୁଡ଼ା ଟିକେ ବନେଇ ଦେସି ଆଉ ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରିଦେସି ଭାବଲି। ତ ଦେଖୁନ୍, ମୁଇଁ ଇନ ଏଇଟା ଭିଡ଼ିଓ ଯେତେବେଲେ ଏଡ଼ିଟ୍ କଲି ନା, ହେତେବେଲେ ଦେଖିଲି କିନି ଯେ ମୋର୍ ବାଲ୍ କେତେ ଜ୍ୟାଦା ପତଲା ହେଇଗଲାନ ବୋଲିକିନା। ଦେଖୁନ୍, ତ କଲର୍ କରି ସାରଲି ଆଉ ଘଣ୍ଟେ 1.5 ଘଣ୍ଟା ଏନ୍ତା ରଖିକିନା ତାପରେ ଏଇଟା ଫିର୍ ସାମ୍ପୁ କରିଦଉଛନ୍। ତ ଇନ ମୁଇଁ ଦେଖୁଥିଲି ମୋର୍ ବାଲ୍ କେନ୍ତା, ମାନେ କଲର୍ ତ ଆସିଛେ ଦେଖୁନ୍, ପୁରା ସେ ରେଡ଼୍, ମାନେ କାଣା କି ତମ୍ବା କଲର୍ ମେତାନ୍ ଦିଶୁଛେ ଦେଖୁନ୍। ଆଉ କିନି ଇଆଡ଼େ ପୁରା ଟାଙ୍ଗରି ମୁଡ଼ି ମେତାନ୍ ହେଇଗନି ନା ଦେଖୁନ୍, ବାଲ୍ ପୁରା ଝଡ଼ି ଗଲାନ। ତ ଝଡ଼ି ତ ଗଲାନ ଆଉ ପାଚିଲା ବାଲ୍ ବି ଦିଶୁଛେ, ତ ଭଲ୍ ନାଇଁ ଲାଗଲା, ସେଥିର୍ଲାଗି କଲର୍ କରିଦେଇଛେଁ। ତ ଦେଖୁନ୍, ଇନ ଫେର୍ ଏଇଟା ହେୟାର୍ ଡ୍ରାଏ କରିଦଉଛନ୍। ଆଉ ଇନ ନା କଲର୍ ତ କରିଦେଲି, ତଲ୍ ଆଡ଼େ କଲର୍ ତ ଭଲ୍ ଲାଗଲା ବୋଲନ୍ ତ, ବାକି ଯେତେବେଲେ ମୁଇଁ ଦେଖିଲି କିନି ମଝିର୍ କଲର୍, ଯେନ୍ ପାଚିଲା ବାଲ୍ ମାନଙ୍କୁ କଲର୍ ଲାଗିଛେ, ଆଉ ବାଲ୍ଟା ନା ବୋଲେ ପୁରା ଯେତେବେଲେ ମୁଇଁ ଆଗରୁ କଲର୍ କରିଥିଲି, ସେତେବେଲେ ସବୁ ତ କଲର୍ ହେଇଥିଲା ନା, ବାକି ଯେନ୍ ରୁଟ୍ ଯେନ୍ ଥିସି ସେଟା ଟିକେ ଟିକେ ବେଶୀ ପାଚିଥିଲା। ତ ସେ ଜାଗା ମାନକୁ ନା ପାଚିଲା ବାଲ୍ ମାନେ ବେଶୀ ଅଛି, ତ ସେଥିର୍ ଲାଗି କଲର୍ କିନି ପୁରା ସେ ମାନେ ପୁରା ତମ୍ବା ଏନ୍ତା ଦିଶତା, ତ ଭଲ୍ ନାଇଁ ଲାଗଲା ମତେ। ତ ଫିର୍ କହେଲି ସେମାନଙ୍କୁ, ତ ଫିର୍ ଟିକେ ସେନ ଆଉ ଟିକେ ବ୍ଲାକ୍ କଲର୍ ଲଗେଇଦେଲି। ଆଉ ଏଇଟା ଦେଖୁନ୍, ପୁରା ଏନ୍ତା ଦିଶୁଥାଏ, ସୁନହେରା ସୁନହେରା ଦିଶି ଯାଉଥାଏ, ମାନେ ପୁରା ସେ କାଣା କି ତମ୍ବା ମେତାନ୍ ଦିଶୁଥାଏ ବାଲ୍, ତ ମତେ ଭଲ୍ ନାଇଁ ଲାଗଲା। ଫିର୍ ଏତ୍କେ ଇନ ବ୍ଲାକ୍ କଲର୍ ଟିକେ ଟିକେ ଲଗେଇଦିଅ ବଇନି, ଫିର୍ ଏତ୍କେ ବ୍ଲାକ୍ କଲର୍ ଟିକେ ଟିକେ ଏଇଟା ଲଗେଇଦେଲି। ଆଉ ତାପରେ ଏତ୍କେ ନେକ୍ସଟ ଟାଇମ୍ ଫିର୍ ହେୟାର୍ ସ୍ପା କରବାର୍ ଲାଗି ମୁଇଁ ଏଇଟା ପହଞ୍ଚିଗଲି। ତ ପହିଲା ଏଇଟା ହେୟାର୍ ଏଇଟା ପାନି ପୁନା ସ୍ପ୍ରେ କରିଦେଲି, ଆଉ ତାପରେ ଏତ୍କେ ହେୟାର୍ ଇନ ହେୟାର୍ ସ୍ପା କ୍ରିମ୍ ଇନ ଲଗଉଛନ୍ ଏଇଟା ଦେଖୁନ୍। ତ ଏନ୍ତା କେରି କେରି କରି ଫେର୍ ଘେ ମତେ ଦୁଇଟା ଚୁଟି ବନାଲା ମେତାନ୍ ଲାଗୁଥାଏ। ଆଉ ଏଇ ଟାଇମ୍ରେ ପାର୍ଲର୍ ଗଲେ ଏତେ ଖୁସ୍ ଲାଗ୍ସି, ଏନେ କନା ନା ଯେନ୍ତା ବି ହଉ, ମାନେ ମୋର୍ ମୁଡ଼୍ ନା କିଏ ଟିକେ ଛିଉଁଥିବା ବେଲେ ବି ନା ମତେ ବଢ଼ିଆ ଲାଗ୍ସି, ଆରାମସେ ଝୁମରା ଝୁମରା ଲାଗ୍ସି। ବାକି ଇନ ତ ଛୁଇଁ ନି ହଉଥି, ବାକି କାଁ କରିବ, ମତେ ନା ମୋର୍ ମୁଡ଼୍ ଯିଏ ଟିକେ ଟିକେ ଛିଇଁ ଦେଲେ ବି ନା ମତେ ଝୁମରା ଲାଗିଯାଏସି। ତ ଇନ ଦେଖୁନ୍, ଏଇଟା କ୍ରିମ୍ ଲଗେଇଦେଲି, ଆଉ ତାପରେ ଏତ୍କେ ଇନ ଏଇଟା ସ୍ପା ମେସିନ୍ରେ ଦେଖୁନ୍ ଲଗା ହେଇଛେ। ଆଉ ମୁହେଁ ଟିକେ ବ୍ଲିଚ୍ କରିଦେସି ବୋଇଲି, ଆଉ ଇନ ଏଇଟା ବ୍ଲିଚ୍ ଟିକେ ଲଗେଇ କରିଥିଲି। ତ ଏଇଟା ବ୍ଲିଚ୍ ଲଗେଇ ଦଉଥିଲି। ଆଉ ବସ୍ ଇଆଡ଼େ ମୁଡ଼୍ ଗରମ୍ ଲାଗୁଥାଏ, ଦେଖୁନ୍ କେତେ ଗରମ୍ ହାବା ଯାଉଛେ ଯେ, ତ ବେଶୀ ଗରମ୍ ଲାଗିଲେ କହେବ ବୋଲିଥିଲି। ତ ମୁଇଁ ତ ଯେତେ ଏନ୍ତେ ଟେମ୍ପରେଚର୍ ସହି ପାରିଲି ହେନ୍ତା ହେଇଗଲା। ତ ଫିର୍ ଦେଖୁନ୍, ଏଇଟା ଆମ ନନି ଏଇଟା ସବୁଆଡ଼ୁ ଭିଡ଼ିଓ ବନେଇଛେ ଆଉ ଦେଖେଇଛେ ଏଇଟା ଦେଖୁନ୍। ତ ଫିର୍ ଏଇଟା ବ୍ଲିଚ୍ ଲଗା ହେଇଛେ ମୁହେଁ ଆଉ ମୁଡ଼୍ର ହଉଛି ସ୍ପା ବାଲ୍ର ବଲ। ତ ଫିର୍ ଏଇଟା ବ୍ଲିଚ୍କେ ପୁଛି ପୁଛା ଦେଲି। ଆଉ ତାପରେ ଏତ୍କେ ଦେଖୁନ୍, ମୋର୍ ମୁହଁରେ କେନ୍ତା ଗ୍ଲୋ ଆସିଗଲା ଯେ ବ୍ଲିଚ୍ ଲଗେଇଦେଲା ପରେ। ତାପରେ ଏଇଟା ଦେଖୁନ୍, ପୁଛି ପୁଛା ଦେଲି ଆଉ ତାପରେ ଏତ୍କେ ଇନ ଏଇଟା ହେୟାର୍ ମସାଜ୍ ଟିକେ ଦେଲି। ଆଉ ବହୁତ ଟାଇମ୍ ମୋର୍ ମସାଜ୍ ନେବାର୍ ମନ୍ ଥିଲା, ହେଲେ ପାର୍ସଲ୍ଟେ ଆସ୍ବାର୍ ଥିଲା, ସେଥିର୍ ଲାଗି ମତେ ତଲ୍କେ ଯିବାର୍ ପଡ଼ଲା। ତ ଫିର୍ ଏତ୍କେ ମସାଜ୍ ଆଉ ନାଇଁ କରିନ, ଟିକେ ଟିକେ ମସାଜ୍ କରିନି, ଫିର୍ ଏତ୍କେ ହେୟାର୍ ୱାଶ୍ କରିଦେଲି ଏଇଟା। ଆଉ ତାପରେ ଏତ୍କେ ଇନ ଏଇଟା ଦେଖୁନ୍, ହେୟାର୍ ଡ୍ରାଏ କରିଦେଲି। ଆଉ ବସ୍, ଏଇଟା ଏକା ଥିଲା ମୋର୍ ହେୟାର୍ କେୟାର୍ର ଛୋଟେ ଭିଡ଼ିଓ। ହେୟାର୍ କେୟାର୍ ମାନେ ପାର୍ଲର୍ ଯାଇଥିଲି ତ, ସେଥିର୍ଲାଗି ଭାବଲି ଭିଡ଼ିଓ ଟିକେ ଛୋଟ ବନାସି, ଆପଣମାନଙ୍କ ସାଙ୍ଗେ ସେୟାର କରିଦେସି ବୋଲି। ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ, ଆଉ ମୋର୍ ହେୟାର୍ କଲର୍ଟା ବି କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଆଉ ଯଦି ଆପଣମାନଙ୍କୁ ଭଲ୍ ଲାଗିଛି ଟିକେ ଅଛି ବି ଭିଡ଼ିଓଟା, ଲାଇକ୍ଟେ କରିବେ, ଚ୍ୟାନେଲ୍ରେ ଯଦି କେହି ବି ନୂଆ ଅଛନ୍ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ। ତ ଏଇନା ଏଇଟା ବ୍ଲୋ ଡ୍ରାୟର୍ କରିଦେଉଥିଲି। ଆଉ ତାପରେ ଏତ୍କେ ଦେଖୁନ୍ କେନ୍ତା ଦିଶୁଛି ଯେ। ଫାଇନାଲ୍ ଲୁକ୍ଟା ତ ଦେଖେଇ ନି ପାରିଲି ମୁଇଁ, ମାନେ ଆଉ ଭିଡ଼ିଓ ଗୁଡ଼ା ଆଉ ନାଇଁ କରି, କାଏଁଯେ କି ମୋର୍ ଶାଶୁ ମା ଘରେ ଥିଲେ ତ ଆସବାର୍ ଥିଲା ଜଲ୍ଦି, ତ ସେଥିର୍ ଲାଗି ହରବରେ ପଲେଇ ଆନୁ ନିନି ଆଉ ମୁଇଁ। ତ ବସ୍ ଏଇଟା ଏକା ନିନି ସାଙ୍ଗେ କଥା ହଉଥିଲି ମୁଇଁ ଏନ୍ତା ସେନ୍ତା ବୋଲି। ତ ଚାଲୁନ୍, ଆଜିର୍ ଭିଡ଼ିଓ ଏନେ ରଖମା, ଦେଖା ହେମା ଫିର୍ ଗୁଟେ ନେକ୍ସଟ ଭ୍ଲଗ୍ରେ। ତବ ତକ୍ ଲାଗି ରହିଲି, ବାଏ ବାଏ।